ଆସ ରେ ମୋର୍ ଧନ। ବାବୁ ଢୁଲିଆ, ହେଲେ ଡାକି ଦେଖମା ବାବୁ। ହଏ ବୋ, ହେଲେ କେନ୍ତା କର୍ମା ବୁଝେ? ସତେ ବୋ। ଆସ ଦୂତୀକେ ସଜନୀ, ଡାକୁଛି ମୁଁ ନୀଳମଣି। ଆସ ଦୂତୀକେ ସଜନୀ, ଡାକୁଛି ମୁଁ ନୀଳମଣି। ଦୟା କରି ଆସ ତୁ ଝଟତି। ଆସ ଦୂତୀ ଆସ ମୋର କତି। ତୁ ଗୋ ଆସ ଦୂତୀ ଆସ ମୋର କତି। ବାବୁ ଢୁଲିଆ। ବୋଲ କାଲିଆ। ଯାଇଥିଲି ଯମୁନାକେ, ଦେଖଲି ମୁଇଁ ତାହାକେ। ମନେଇ ମାଡ଼େ ଗୋ ସେ ଗୋପ ରାଧାକେ, ମନେଇ ମାଡ଼େ ଗୋ ସେ ଗୋପ ରାଧାକେ। ତାର ବିନା ମନ ମାନେ ନା। ଆସ ରେ ତୁ ମଧୁମାଲତୀ, ଆସ ଦୂତୀ ଆସ ମୋର କତି। ତୁ ଗୋ ଆସ ଦୂତୀ ଆସ ମୋର କତି। ବାବୁ ଢୁଲିଆ, ସଜନୀ ଶୁଣୁଥିବେ କାଏଁ ବୋ? କେ ଜାନେ, ସଜନୀ ତମକେ ହେବେ ବୋଲି ଭରସା ଅଛି କେ? ଭରସା ତ ଅଛି ବୋ। ନେ, ମକେ ବିଶ୍ୱାସ। ସତେ ବୋ? କେନ୍ତା ତତେ ବିଶ୍ୱାସ ନାଇଁ ବୋ? ବୋଇଲେ ମଲା ଲୋକର ଯେ ନିଶ୍ୱାସ ନାଇଁ ଗୋ ବୋ, ଆରୁ ନାରୀ ଜାତିକୁ ବିଶ୍ୱାସ ନାଇଁ। ସବୁ ଲୋକ କାଣା ସମାନ ଥିବେ କେଁ ବାବୁ? ନାଇଁ, ମୁଇଁ ତ କେତେ ହେନ୍ତା ଠକେଇ ପଡ଼ିଛେ। ସତେ ବୋ? ଆଗୋ ଆତୁରେ ଡାକୁଛି ମୋର ପ୍ରିୟ ସଙ୍ଗାତୁଣୀ। ରାଧିକାପୁରକୁ ଯିବୁ ମୋ ବଚନ ମାନି, ରାଧିକାପୁରକୁ ଯିବୁ ମୋ ବଚନ ମାନି। ଆସରେ ମୋର କିଆ କେତକୀ, ଆସରେ ମୋର ମଧୁମାଲତୀ। କହେ ଅର୍ଜୁନ କୁମାର ମୂଢ଼ମତି। ଆସ ଦୂତୀ ଆସ ମୋର କତି, ତୁ ଗୋ ଆସ ଦୂତୀ ଆସ ମୋର କତି। ଢୁଲିଆ। ନାଇଁ ତ ବୋ ସଜନୀ, ନାଇଁ ଶୁନୁଛ। ନାଇଁ ଶୁନଲେ? ହଁ, ହଁ। କେନ୍ତା କର୍ମା ବୋଲଛେ? ଟିକେ ରୋଷେଇ ବସେଇ ଘରେ ଘାଏ ଡାକ। ସତେ ବୋ? ବିଚାରନ୍ତି ନିଜ ମନେ ମନ ଶ୍ରୀ ନନ୍ଦ ନନ୍ଦନ। ବିଚାରନ୍ତି ନିଜ ମନେ ମନ। ବିଚାରନ୍ତି ନିଜ ମନେ ମନ ଶ୍ରୀ ନନ୍ଦ ନନ୍ଦନ। ବିଚାରନ୍ତି ନିଜ ମନେ ମନ। ଆହା ସେ ରସ ମାଧୁରୀ ଦେଖି ହୃଦ ହୁଏ ଘାରି, ଦେଖି ହୃଦ ହୁଏ ଘାରି। ଆହା ସେ ରସ ମାଧୁରୀ ଦେଖି ହୃଦ ହୁଏ ଘାରି, ଦେଖି ହୃଦ ହୁଏ ଘାରି। ମୂର୍ଚ୍ଛି ନୁହେଁ ଦେହ ପଞ୍ଚ ପ୍ରାଣ ଶ୍ରୀ ନନ୍ଦ ନନ୍ଦନ। ବିଚାରନ୍ତି ନିଜ ମନେ ମନ। ବିଚାରନ୍ତି ନିଜ ମନେ ମନ ଶ୍ରୀ ନନ୍ଦ ନନ୍ଦନ। ବିଚାରନ୍ତି ନିଜ ମନେ ମନ। ବାବୁ ଢୁଲିଆ, ଦେଖିଲି ମୁଇଁ ନେତ୍ରରେ, ଯାଉଥିଲେ ଏ ପଥରେ, ଯାଉଥିଲେ ଏ ପଥରେ। ଦେଖିଲି ମୁଇଁ ନେତ୍ରରେ, ଯାଉଥିଲେ ଏ ପଥରେ, ଯାଉଥିଲେ ଏ ପଥରେ। ଲଲିତା ବିଶାଖା ସଙ୍ଗ ତେଣ ଶ୍ରୀ ନନ୍ଦ ନନ୍ଦନ। ବିଚାରନ୍ତି ନିଜ ମନେ ମନ। ଡମରୁ ନାୟକ କହି ଚେଷ୍ଟାରେ ଅବସ୍ଥା ନାହିଁ, ଚେଷ୍ଟାରେ ଅବସ୍ଥା ନାହିଁ। ଡମରୁ ନାୟକ କହି ଚେଷ୍ଟାରେ ଅବସ୍ଥା ନାହିଁ, ଚେଷ୍ଟାରେ ଅବସ୍ଥା ନାହିଁ। ବଲେ ବଲେ ଲଗାଇବି ଧ୍ୟାନ ଶ୍ରୀ ନନ୍ଦ ନନ୍ଦନ। ବିଚାରନ୍ତି ନିଜ ମନେ ମନ। ବାବୁ ଢୁଲିଆ, ନାଇଁ ତ ବୋ ସଜନୀ, ଟିକେ ବି ନାଇଁ ଶୁନଲେ। ବିଲକୁଲ ନାଇଁ ଶୁନଲେ। ମହାନ ଭିଡ଼େ ବୋ। କେନ୍ତା କରବ? କେନ୍ତା କରମା ଯେ, ମୋର ତ ବୁଦ୍ଧି ନାଇଁ ଦିଶବା। ଓ, ଦେଖ କେନ୍ତା ଗୋଟେ କର। ହଏ ବୋ, ଯେହେତୁ ଡାକବାର ତ କର୍ତ୍ତବ୍ୟ ହେ ବାବୁ। ହଏ, ହଏ। ଡାକିଦେ ଦେଖମା। କର୍ମ କରି ଦେଖବାର ପଡ଼ସି। କର୍ମ ନି କରି ଘରେ ବସି ଥିକରି ବି ତ ଗୋଟେ ଜିନିଷ ଆସେ ବୋଲେ ନାଇଁ ଆସେ। ନାଇଁ, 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 ନାଇଁ। ରୋଷେଇ ବସେଇ ବଡ଼ଟା ଦି ଘାଏ ଡାକ। ସତେ ବୋ? ହଏ। ହେ, ତୁମର ବଡ଼ଟା ଟିକେ ଧର ବାବୁ। ଆସ ଦୂତୀ, ଆସ ରେ ମୋର ଧନ ସଜନୀ, ଆସନ ଗୋ। ଆସ ଦୂତୀ, ଆସ ମୋ ସଜନୀ। ଆସ ଦୂତୀ, ଆସ ମୋ ସଜନୀ ଗୁମାନୀ, ଆସନ ଗୋ। ଡାକୁଅଛେ ନନ୍ଦର ନନ୍ଦନ ଗୋ ଦୂତୀ, ଆସନ ଗୋ। ଝୁଲିଆ। ହଏ ବୋ। ଏ ସରେ ଗଲାର ମାଲି, ଡାକୁଛେ ମୁଇଁ ବହନ ମାଲି, ଡାକୁଛେ ମୁଇଁ ବହନ ମାଲି। ଏ ସରେ ଗଲାର ମାଲି, ଡାକୁଛେ ମୁଇଁ ବହନ ମାଲି ଗୋ, ଡାକୁଛେ ମୁଇଁ ବହନ ମାଲି। ଯିବୁ ତୁ ରାଧିକା ପାଶ ଗୋ, କହିବୁ ମୋର ସନ୍ଦେଶ, କହିବୁ ମୋର ସନ୍ଦେଶ। ଆସରେ ମୋର ଧନ ଡାକୁଛେ ମୋହନ, ଆସରେ ମୋର ଧନ ଡାକୁଛେ ମୋହନ, ଡାକୁଅଛେ ବନମାଲି ସଜନୀ, ଆସ ନ ଗୋ। ଦିଶରାତି ଡାକୁଛେ ମୋହନ, ଦିଶରାତି ଡାକେ ନୀଲମଣି ସଜନୀ, ଆସ ନ ଗୋ। ବାବୁ ଢୁଲିଆ, ତୁମେ ଟିକେ ଜଲଦି ଡାକ ସଜନୀକେ। ହଁ, ହଁ। ତମେ ଯିବ? ହଏ ବୋ। ତମେ ଯିବ? ହଏ। ଦେଖ, ଟିକେ ଜଲଦି ଡାକବ। ହଁ, ପୁରା ମୋଟା ବେଲେ ଫଟାଫଟ। ଯେ ବାବୁ ଯିବ? ହଏ ବୋ। ଯେ ଯିବ ଯେ ଇଟା କେନେ ରହବ? ମୁଇଁ ଆର୍ କେନେ ରହି, ମୋର୍ ଜାଗା ନେ ତ ରହେମି ନ ବୋ। ଇ ବଡ଼ ବାବୁ ଘର ବନ୍ଧ ବାଟ? ହେନେ ନାଇଁ ସେ ମୋର୍ ଜାଗା ବୋ। କେନ୍ ବାଟ ସେ ରହେସ? କଦମ ମୂଲେ ମୁଇଁ ରହିଥିମି। କଦମ ମୂଲେ? ହଁ, ହଁ। ହଁ, ଯ। ହଁ, ଏବେ ଫିଲ୍ଡ ବାଟ ନାଇଁ ଯିବାର ନା। ଯେ ଗୋଟେ କଥା ବାବୁ, ତ ଯିବ ତ ଠିକ୍ ହେ, ମତେ ଦୂତୀ ଯଦି ପଚରା ମତେ କିଏ ଡାକୁଥିଲା ବୋଲେ ମୁଇଁ କାଁ ତାର ଜବାବ ଦେମି? ତମକୁ ବାବୁ ଡାକୁଥିଲେ ବଲ। ବାବୁ ବୋଲେ ଆମର ଇ ବଲାଙ୍ଗୀର ଥାନା ବାବୁ କେଁ? ସେ ବାବୁ ନାଇଁ ସେ। କେନ୍ ବାବୁ ସେ? ଗୋପାପୁରର ବୋଇଲେ ସେମାନେ ଜାନସନ୍। ବୋଲେ କେତେ ଷ୍ଟାର ବାଲା ବାବୁ ବୋଇଲେ? ଷ୍ଟାର ଫାର କିଛି ନାଇଁ ନ ବୋ। ଓ, ପ୍ଲେନ୍ ନେ ବାବୁ? ବିନା ଷ୍ଟାର ବାଲା ହେନ। ବିନା ଷ୍ଟାର ବାଲା ବାବୁ ଡାକୁଥିଲେ ବୋଲମି। ଗୋପାପୁରର ବାବୁ ବୋଇଲେ ସେମାନେ ଜାନସନ୍। ଓ, ଗୋପାପୁର ବୋଇଲେ ଜାନବେ? ହଁ, ହଁ। ପୁରା ଗ୍ୟାରେଣ୍ଟି ଜାନବେ? ଦେଖ, ଟିକେ ଜଲଦି ଡାକବ। ହଁ, ମୋଟା ଫଟାଫଟ। ମା ଭଏସ କି ଡାକବେ ଗୋ। ହଏ, ସେ କଥା କେତେ ଗୋ? କେତେ ଦୂର ପହଞ୍ଚଲା? ହଁ, ଠିକ୍ ଅଛେ। ଦୂରେ ଥାଇ ଜାଣିଲା ଦୂତୀ, ଇ ଛାଡ଼ି ବାହାରିଲେ ଗୃହ ପିରତି। ଆଚ୍ଛା, ଛାଡ଼ି ବାହାରିଲେ ଗୃହ ପିରତି। ଆଗଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ହେ ସ୍ରବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ ଗୋ। ଦେଖି ହରଷ ନନ୍ଦ କୁମାର ଦୂତିକାକୁ। ଏଁ? ତାଙ୍କରୁ କେତେ ବୁଦ୍ଧି, ଭଗବାନ ତତେ ବିସର ମାରବା ନାଇଁ? ବେଲେ କେନ୍ତା ବିସର ମାରସି କୁହନି? ଏ? କେନ୍ତା ବିସର ମାରସି? ହଏ, ଦେଖ ତ। କେନ୍ତା ବିସର ମାରସି? ହଏ। ବେଲେ ପିଲା ଭୋଗ ଖାଏସି, ଭୋଗ, ଭୋଗ। ଇ ମା, ଇ ଭଗବାନର ଭୋଗ ମାନକେ ତତେ ବିସର ମାରବା? ସୁଙ୍ଗେ ତ ଦେଖ ଯା। ସୁଙ୍ଗାମି। ହଁ, ସୁଙ୍ଗେ ଦେଖ। ଲାତ ଲୁତି ନାଇଁ ମାରେ ତ? ଲାତ ନାଇଁ ମାରେ, ଲାତ ନାଇଁ ମାରେ। ଶୁଙ୍ଗା, ଶୁଙ୍ଗା। ଏ ବୁଆ। ବୁଆ ଗୋ। ଇଟା ବିଷର କି ବିଷର ବୋଲଛୁ? କୁକୁର ମଲା ମଲା ଗନ୍ଧି ଯାଉଛେ। ମା ଗୋ। ଏ ପିଲା କୁକୁର ମତେ ମୁଡ଼େ କେ। ଦାଲ ଭାତ ଦୁରା ଖାଇଛେଁ ବନି, ଆର୍ ଗିଲି ପକାନି। ବୋଇଲେ ପିଲା ବିଷର କେଁ ଯେ ମାରସି ଜାନସୁ? କେଁ ଯେ ମାରସି? ପିଲା ଭଗବାନ ଏ କେନି ଗୋ। ଆଚ୍ଛା, ଇ ଭଗବାନ ମାନେ ବିଷର ମାରସନ୍ ନାଇଁ? ଭଗବାନ ମାନେ ବିଷର ମାରସନ୍। ବୋଇଲେ ସର୍ବପ୍ରଥମରେ ଭଗବାନ କେ ଅବତାର ନେ ଜନ୍ମ ହେଲେ ଜାନସୁ? ସର୍ବପ୍ରଥମେ ଭଗବାନ ମତ୍ସ୍ୟ ଅବତାର ହେଇଥିଲେ, ମାଛ ଅବତାର ହେଇଥିଲେ, ମାଛ, ମାଛ। ତେନକେ ଭଗବାନ। ତାପରେ ଭଗବାନ କେଛ ଅବତାର ହେଇଥିଲେ, କେଛ ଅବତାର। ତେନକେ ଭଗବାନ। ଭଗବାନ ବରାହ ହେଇଥିଲେ। ସବୁ ବିଷର ଅବତାର ତ ଭଗବାନ ହିଁ ବସଲେ। ଖାଲି ଶିକାର ମାଛର ଅବତାର। ଏବେ ନ ତ ଏ ବିଷର ଲଟକି ଯାଇଛେ ଯେ। ନି ଛାଡ଼ବାର ନା? ନି ଛାଡ଼ବାର, ନି ଛାଡ଼ବାର। ମୁଇଁ କପଡ଼ା ଲତା ନାଇଁ ଧୁଇବାର କେଁ ବୋଲଛେ? ଧୁଇସି, ଧୁଇସି। ଧୁଇସି ନାଇଁ? ଚପଡ଼ିଆ, ଚପଡ଼ିଆ ଗନ୍ଧି ମରୁଛି ଯେ ବୋଲଥିନି। ନାଇଁ, ନାଇଁ, ଧୁଇସି ଗୋ। ଦେଖ ଧରଲା ପଜା। କି ମାମୁ ଗୋ? ଯେ ଭଗବାନ ହେଇଛନ୍, ଭଗବାନକେ ମୁଡ଼ିଆ ଟିକେ ଟିକେ ମାରମା। ନାଇଁ, ନାଇଁ, ତୁଇ ମାରବୁ ନା, ଯା, ମୋରଟା ଦେଖ, ଗେଟ୍ ବନ୍ଦ ଅଛେ। ନାଇଁ, ନାଇଁ, ଦୁଇ ଲୋକ ଯିମା, ମୁଇଁ ଜଣେ ଯିମି। ଚାଲ, ହେଲା। ଯେ ଉଲ୍ଲା ମୁଡ଼ି ଦେ, ଚାଲ ଯିମା। ଫଟାଫଟ ଚାଲ ଗୋ। ହଇ କି କଲା କାନୁ ଅବଧାନ ନୀଳମଣି କୁଞ୍ଜ ବିହାରୀ, ଇ ତୁମେ କାତି ଲାଗି ଡାକଲ ଗୋ। ଇ ମୋର ଛନ ମନ ଟନଟନା। କେତେବେଲେ ସରଲା? ଦେ, ମୋକା ଦେ, ମୁଇଁ ମାଙ୍ଗବି। ରଖୁଛେ ମୋର ଅସ୍ତ୍ର। ହେ ପ୍ରଭୁ, ଉଦୁଛୁ ବୁଡୁଛୁ ପ୍ରଭୁ, ଚଉଲ ଶୁଖାବା ଲାଗି ନେସେ ପ୍ରଭୁ, ଧାନ ଶୁଖାବା ଲାଗି ନେସେ, କପଡ଼ା ଶୁଖାବା ଲାଗି ନେସେ, ମୋର ଅଙ୍ଗ ରୋଗୀ, ଜଙ୍ଗ ରୋଗୀ, ମୁଣ୍ଡ ବ୍ୟଥା, ଗଣ୍ଠି ବ୍ୟଥା, ମୋର ଦୂରୀକରଣ ହୋ ପ୍ରଭୁ। ମୋର ଗଞ୍ଜା ପିଲା ଗୋଟେ ଝୁରମୁର ଅଛେ, ସକାଲେ ଭଲ ହେବା ଗଲେ ତ ମାରବି ଭଗବାନ। ଆରୁ ଇ ହପ୍ତା ଟିକେ ଲସ୍ ହେଇଗନି ପ୍ରଭୁ, ନମର ନୁମାର ଗୋଟେ ଦେବ ଯେ ଯେନ୍ତା ମେକଅପ୍ କରବି ହୋ। ନାଇଁ, ନାଇଁ। ଆୟୁଷ୍ମାନ ଭବ, ତୁମର ମନସ୍କାମନା ପୂର୍ଣ୍ଣ ହେବା, ହେଲା। ଇ ଭଗବାନ ତତେ ମୋବାଇଲ ଧରିଛେ ନାଇଁ? ନମ୍ବର ମାଗୁଛେ ଭଗବାନକେ। ଭଗବାନକେ କା ମୁଇଁ ମୋବାଇଲ ନମ୍ବର ମାଗୁଛେ କେ? ମେକଅପ୍ କରବି ବେଲେ ନି ବୁଝଲୁ କେ? ଭଗବାନକେ ମୁଇଁ ସାଟା ନମ୍ବରଟେ ମାଗୁଛେ। ଏ ଭାଇ, ଭଗବାନ ସାଟା ବି ଖେଲୁଛେ। ଭଗବାନ ଖେଲବା କେ? ଦେବେ ନ ପାଇଲେ ଅନ୍ତ, ସାଟା ଖେଲର ବୃତ୍ତାନ୍ତ। ରାଇଟ। ଭଗବାନ ଯେ ସୋର ପଉଥିବା କେ ବୋଲସି। ଆଚ୍ଛା। ବାବୁକେ ପଚରାସି ନାଇଁ। ପଚରା, ପଚରା, ପଚରା। ହାଇ କି କଲା କାନୁ ଅବଧାନ ନୀଳମଣି କୁଞ୍ଜ ବିହାରୀ, ଇ ତୁମେ କାତି ଲାଗି ଡାକଲ ଗୋ, ଇ ମୋର ଛନ ମନ ବାବୁ ଗୋ। ଆଗୋ ସଜନୀ। ବାବୁକେ ପଚରାସି ନାଇଁ। ଇ ମତେ ଡାକ ଦେଲ କାହିଁ ପାଇଁ? କହେବ। ସତେ ସଜନୀ। ଇ ମତେ ଡାକ ଦେଲ କାହିଁ ପାଇଁ ମୋର ଶ୍ୟାମ? କଲା କନେଇ ମୋର ବାପ ନୀଳମାଧଇ, ମତେ ଡାକ ଦେଲ କାହିଁ ପାଇଁ? ଇ ମତେ ଡାକ ଦେଲ କାହିଁ ପାଇଁ ମୋର ଶ୍ୟାମ? କଲା କହ୍ନେଇ ମୋର ବାପ ନୀଳମାଧଇ। ଆଗୋ ଇ ଡକାଇଲ କିନି ମତେ ଗୋ, ଫେଡ଼ି କହିଦିଅ ନା ମତେ ମା, ଫେଡ଼ି କହିଦିଅ ନା ମତେ। ଡକାଇଲ କିନି ମତେ ଗୋ, ଫେଡ଼ି କହିଦିଅ ନା ମତେ ବା, ଫେଡ଼ି କହିଦିଅ ନା ମତେ। ସତେ। ତୁମ ଡାକ ଶୁନି ଆଛା ଧାଇଁ, ତୁମ ଡାକ ଶୁନି ଆଛା ଧାଇଁ ମୋର ଶ୍ୟାମ। କଲା କହ୍ନେଇ ମୋର ବାପ କୁଞ୍ଜ ବିହାରୀ। ସତେ ସଜନୀ। ଇହାଦେ ଗୋଟେ ବାହାକ ତାନ ବାଜା ପୁତା। ହଁ। ବାହାକ ଆଗେ ମାନେ ଏକ ଏକ ବିଟ୍ ନେ ଛାଡ଼ସନ୍ କେ। ହଏ। ସେ ବିଟ୍ ଟେ ବାଜବା। ଏ ରାମ ଧୁନ ବାଜେ, ଗୋପାଲ ଧୁନ ବାଜେ, ରାମ ଧୁନ ବାଜେ, ଗୋପାଲ ଧୁନ ବାଜେ। ଦେଖ ଦେଖ ଗୋନାତନ, ଛେକ ଛେକ ଗୋନାତନ, ଗିନାତି ଭାତ ଦୁଟେ ଦେ, ଥାଲି ତି ଶାଗ ଖଣ୍ଡେ ଦେ ବସୁ। ହଏ ବୋ, ଟୁଣେ କହେଲେ ନି ହୁଏ, ବଜାଲେ ଯିକରେ ହେବା। ବଜାଲେ କାଣା ହେବା, ଗିନାର ଭାତ ପେଟ ପୁରବା ତାଲେ। ଏ ମା, ଦେଖଲୁ କେ, ଖଲି ଦି। ଦୁଇ ଥର ତିନି ଥର ମାଗୁଛେ ନେ। ହଏ, ହଏ। ଏ ମତେ ଡାକ ଦେଲ କାହିଁ ପାଇଁ ଆଇ? ଏ ମତେ ଡାକ ଦେଲ କାହିଁ ପାଇଁ ମୋ ଶ୍ୟାମ? କୁଞ୍ଜ ବିହାରୀ ମୋର କାହ୍ନୁ, କୁଞ୍ଜ ବିହାରୀ। ଧନ। ଆଗୋ ଇ ଦୂତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ତୁ ଜାଣୁ ନାହିଁ କି, ରଙ୍ଗା ଅବତାର ଯହିଁ ପାଇଁ କି ଗୋପାଲୁଣୀ ତୁଲେ ମୁହିଁ। ଆଗୋ ଦୂତୀ କରି ନାହିଁ ରାସ ଆଜ ଯାଏ ବତ୍ସ ସଜନୀ ଗୋ ଦୂତିକା। ଦୂତୀ ଗୋପୀମାନେ ହେଲେ ନାହିଁ ଗୋ ସଜନୀ। ଆଗୋ ଦୂତୀ, ଆଜି ତୁମକୁ ମନର କଥାଟେ କହବା ଲାଗି ଡାକିଛେଁ ସଜନୀ। ମତେ କାଁଜେ ମନର କଥା କହିଯିବ? ଆଗୋ ଦୂତୀ, ଯେତେ ଅସୁବିଧାରେ ଅଛୁ ଯେ ନେଇ କହନ ସଜନୀ, ପୁରା ମଝାମଝି ନଦୀ ଭାସି ଯିବାର ଉପରେ। କାର୍ ଛୁଆ ଅତି ପମ୍ପ ନେଇନ ରେ। ଦୁଇଟା ଠିଅ ଅଛେ, ଗୋଟେ ଝପେଇ ଦେ ତୁ କିନି। ବେଲେ ମଝାମଝି ନଦୀ ଭାସି ଯାଉଛେ ବେଲେ କେନ୍ତା କରବ ଡୁଙ୍ଗା? ତୁମେ କାଣା ରେ ବୁଝୁଛ ଏଇଟା? ଏନ୍ତି ବହଲି ଯାଉଥିବା ଜୋର ଅଛେ ଦେଖୁଛୁ କି ନାଇଁ, ହେବା କିଛି ନା ବା। ହେନ୍ତା ନି, ସେ କଥାର ମାନେ କୁହା ହଉଛେ ବୋ। କଥାର ମାନେ ବୋଇଲେ ମଝାମଝି ନଦୀ ତତେ କିଏ ଚାଲ ବଏଲା? ଆଗୋ ଦୂତୀ। ଏକ ଅଛେ କି ଆଲୁ ଅଛେ ବୋଲଛେ। ହିରେ ପାରେ ଚାଲସନ୍ ଲୋକ। ମଝା ନଦୀରେ ସମି ଦଉଛେ। ନା ଗୋ? ହଏ। ଆଗୋ ଦୂତୀ। ଓ! ଆଗୋ ସଜନୀ। ହଁ ମା, କହ ଗୋ। ଆଜି ଯମୁନାକେ ଯାଇଥିଲି ସଜନୀ। ମା। ସେ ବେଲେ ମୋର୍ ମାଇକେ ଦେଖଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଆଚ୍ଛା। ସତେ ସଜନୀ। ହଁ। ମନେ ଲଗାଲ। ଆଗୋ ଦୂତୀ। ଓ! ଯଦି ଯିବ ବେଲେ କଥାଟେ ଯଦି ମାନବ ବେଲେ କହେମି ବୋଲିଛେ। ମା, ମୁଇଁ ତମର କଥା ମୁଇଁ କେବେ ନାଇଁ ମାନେ, ଗାଁ ଲୋକକେ ପଚରା। ନା ଗୋ। ମା ଗୋ। ବାବୁ ଢୁଲିଆ, ସଜନୀ ଆମର ଭଲ୍ ହେବ। ଆଗୋ ଦୂତୀ। ସତେ ବୋ। ଆଗୋ ଦୂତୀ, ତାହେଲେ ଯେନେ ପଠାଲେ ହେନକେ ଯିବ ତ? ହଁ। ପକ୍କା ଯିବି। ମୋର୍ ଗୁଟେ ଜବାବ। ଯା, କେବେ ନୁ ଭେବ ବୋଲସୁ ଯେ? ଆଇ ବୋଲବା ମେନ୍ ଛାଣି ଦେ, ଆରେ ଭେବ ବୋଲଛେ। ଆଗୋ ଦୂତୀ, ଇ ଯ ଦୂତୀ ଗୋ, ମୋର୍ କଥା ମାନି, ଆନିଦେବ ମତେ ଗୋ ସେ ରାଧା ମାଇ। ହଁ। ଆଗୋ ଦୂତୀ, ଇ ଯ ଦୂତୀ ଗୋ, ମୋର୍ କଥା ମାନି, ଆନିଦେବ ଦୂତୀ ଗୋ ହେ ରାଧା ମାଇ। ଯ ଗୋ ଦୂତୀ, ମୋର୍ କଥା ମାନି, ଆନିଦେବ ଦୂତୀ ଗୋ ସେ ରାଧା ମାଇ। ମତେ ଦେଖି ମୁଲୁର ମୁଲୁର ଦେଲା ଗୋ ହସି, ତା ଚେହେରା ଦେଖି ମୁଇଁ ଯାଇଛେଁ ରସି, ମତେ କାଏଁ ଯେ ରାଧା ମାଇ ଦେଲା ମୋହନି। ଆଗୋ ଦୂତୀ, ଯ ଦୂତୀ ଗୋ, ମୋର୍ କଥା ମାନି, ଆନିଦେବ ଦୂତୀ ଗୋ ହେ ରାଧା ମାଇ। ଯ ଦୂତୀ ଗୋ, ମୋର୍ କଥା ମାନି, ଆନିଦେବ ଦୂତୀ ଗୋ ହେ ରାଧା ମାଇ। ଆଗୋ ଦୂତୀ, ଏ ଜରେ ମୋର୍ ହୀରା ମୋତି ପାଚିଲା ଲେଥି, ତାର୍ ବିନା ଦୂତୀ ଗୋ ମୋର୍ ବୁଡ଼ିଲା ଗତି ଗୋ, ଦୂତୀ ବୁଡ଼ିଲା ଗତି। ଆଗୋ ଦୂତୀ, ହେ ରାଧା ରାଧା ବୋଲି ମୁଇଁ ଝୁରି ମଲି ନା, ରାଧାର ବିନା ଜୀବନ ମୋର୍ ନାଇଁ ରହେ ନା, ତୁମେ ଯନ କଥା ମାନି ଦୂତୀ ସଜନୀ। ଏ ଯ ଦୂତୀ ଗୋ, ମୋର୍ କଥାକେ ମାନି, ଆନିଦେବ ଦୂତୀ ଗୋ ହେ ରାଧା ମାଇ। ଯ ଦୂତୀ ଗୋ, ମୋର୍ କଥାକେ ମାନି, ଆନିଦେବ ଦୂତୀ ଗୋ ହେ ରାଧା ମାଇ। ଆଗୋ ଦୂତୀ। ମୋଟା ଖୁବଲା ବାଇ ଲାଗଲା ରେ ବୁଆ। ଯ ସଜନୀ। ଯ ଗୋ। ହଏ ଗୋ ବାବୁ। ହଁ, ହଁ। ଯେନ୍ କଥାବାର୍ତ୍ତା କହୁଛ, ଭଲ୍ କଥା ଏ ଗୋ। କ୍ୟା କଥା? ଆଗୋ ଦୂତୀ, କାଣା ଖରାପ କଥା କେଁ? ସେ ଗୋପପୁର ରାଧା ପରେ ରାଧାକେ ନାଇଁ ଜାନସୁ କେଁ? ଏ, ବସେ ଖେଣଗି। ମୋର୍ ମକର। ଓ, ତୋର ମାଙ୍କଡ଼। ମକର ଏ ଗୋ। ଓହୋ। ହେ ରାଧା। ରାଧାକେ ମୁଇଁ ସମକଟା ବଲସି। କହେସି। ଗଜାମୁଗ ବଲସି। କହେସି। ମୋର୍ ମକର ଏ। ହଏ। କଥା ବୋଲି କଥା ନାଇଁ କହୁଛେ ଗୋ। ଆଗୋ ଦୂତୀ, ସେଟା ତୁମର ଯଦି ସମକଟା ଗଜାମୁଗ ବୋଇଲେ ସେମାନେ ତୁମର କଥା ନିଶ୍ଚୟ ମାନବେ, ବୁଝଲ ତ? ସାଙ୍ଗ ମକରକେ ଯିଏ ଯଦି ଏନ୍ତା କଥାବାର୍ତ୍ତା କରସି, ଲୋଟ ହେଇକରି ଯାସି। ଆଗୋ ଦୂତୀ, ଯାହାର ପାଖେ ଭାବ ଥିଲେ ତାର ନାଇଁ କିଛି କଥା କହେଲେ ବି ଲାଭ ମିଲସି। କାଁ ଯେ ନି ମାନବେ ତୁମର କଥା? ସେମାନେ ନିଶ୍ଚୟ ତୁମର କଥା ମାନବେ। ଯଦି ଆଗରୁ ମତେ ଇ ରାଧାର କଥା କହିଥିତ ବୋଇଲେ ମୁଇଁ ଦୁଇ ହାତ ଖସରି ଦେଇଥିତି। ଧନୁଯାତ୍ରା ବି ଦେଖି ନେଇ ଆଇଥିତୁ। ନେଇ ଆସିଥିତି ମୁଇଁ। ଆଗୋ ଦୂତୀ, ପିଲା ମୁଇଁ ତମକେ ନମସ୍କାର। ସଜନୀ। ଯ ଗୋ ବୋଇଲେ କାଣା କି ଗୋ? ଯୋ ପିଲା, ଟିକେ ବ୍ୟବସ୍ଥା କରିଦେବ। ଏନ୍ତା। ହଏ। ଆଗୋ ଦୂତୀ, ଶୁନ୍ ଦୂତୀ ଗୋ ମୋର୍ ମାନ କଥାଟେ। ଆଚ୍ଛା। କହେବ ଯାଇ ଗୋ ମୋର୍ ରାଧା ମାଇକେ। ଶୁନ୍ ଦୂତୀ ଗୋ ମୋର୍ ମାନ କଥାଟେ, କହେବ ଯାଇ ଗୋ ମୋର୍ ରାଧା ମାଇକେ। ତାଙ୍କର ବିନା ଅଧୁରା ମୋର୍ ମନ। ଜାନ ଦୂତୀ ଜାନ ଲୋ ରାଧା ସଦନ। ଜାନ ଦୂତୀ ଜାନ ଲୋ ରାଧା ସଦନ। ଆଗୋ ଦୂତୀ, ଆଗୋ ପାଏନ୍ ଆନି ଯାଇଥିଲେ ଗୋ ଯମୁନାକେ, ସେନେ ଦେଖଲି ମୋର୍ ରାଧା ମାଇକେ। ଆହା। ପାଏନ୍ ଆନି ଯାଇଥିଲେ ଗୋ ଯମୁନାକେ, ସେନେ ଦେଖଲି ମୋର୍ ରାଧା ମାଇକେ। ଦେଖଲା ବେଲୁ ଝୁରୁଛେଁ ଦୂତୀ ଆଖିରେ ନେଇ ଝୁମୁରା। ଦେଖଲା ବେଲୁ ଝୁରୁଛେଁ ଦୂତୀ ଆଖିରେ ନେଇ ଝୁମୁରା। ତାଙ୍କର ବିନା ଅଧୁରା ମୋର୍ ମନ। ଶୁନଲ ରେ ବେଡ଼ି। କେନ୍ ଆଡ଼େ ଗଲା ଯେ? କାଁଟା କେନ୍ ଆଡ଼େ ଗଲା? ସମଲା ବେଲୁ ଯେ। ଏଟା ବାଏରି ହଉଛନ୍ କେ ବୋ? ତମେ ମାନେ ବାଏରି ହେଲ ନା କେ ଦୂତୀ? ହେ ପିଲାକେ ସମଲା କିନ୍ଦ୍ରି କିନ୍ଦ୍ରି କରି ପଡଲେ ମୁଡ୍ କାନ୍ ଫାଟି ଯାବା ଲାଗେ, ସେଇ ଫାପରି। ମୁଇଁ କିରା ଜିରା ସମି ଦେଲା କାଁ ବୋଲିକରି ମୁଇଁ ସେ ଫାପରି ଝାଞ୍ଜରି ହଉଛେ ଦେଖ। ଆଗୋ ଦୂତୀ, ଆଗୋ ପାଏନ୍ ଆନି ଯାଇଥିଲେ ଗୋ ଯମୁନାକେ, ସେନେ ଦେଖଲି ମୋର୍ ରାଧା ମାଇକେ। ଆହା। ଦେଖଲା ବେଲୁ ଝୁରୁଛେଁ ଦୂତୀ ଆଖିରେ ନେଇ ଝୁମୁରା। ଦେଖଲା ବେଲୁ ଝୁରୁଛେଁ ଦୂତୀ ଆଖିରେ ନେଇ ଝୁମୁରା। ତାଙ୍କର ବିନା ଅଧୁରା ମୋର୍ ମନ। ଜାନ ଦୂତୀ ଜାନ ଲୋ ରାଧା ସଦନ। ଜାନ ଦୂତୀ ଜାନ ଲୋ ରାଧା ସଦନ। ଘରେ ଯାଅ, କାଣା ନାଇଁ ବସ। ଘରେ ଯାଅ। କିଏ ବି ନାଇଁ କହ। ଆଗୋ ଦୂତୀ, ଆଗୋ ଶ୍ରୀକୃଷ୍ଣ ବଳନ୍ତି 16,000 ମଧ୍ୟରେ ରାଧିକା ଅତି ସୁନ୍ଦର। ଆଗୋ ସେ ପୁଣି ଅଟନ୍ତି ଗୋ ରାଜ ଦୁହିତ। ତେଣୁ ତାଙ୍କର ପାଶ ଚଳ ତୁରିତ ଗୋ, ମୁଁ ଅଟେ ରାଜକୁମାର। ଆଗୋ ଏତେ କହି ହରି ଦୂତୀ କର ଧରି, ଦୂତିକା ଗୋ ଦୂତିକା, ଯାଇ ବୁଝାଇ କହ ସକଳ ଗୋ ଦୂତିକା। ଆଗୋ ଦୂତୀ, ଯ ସଜନୀ। ଇ ପିଲା ମରିଯିବା। ମରିଯିବା। ନାଇଁ କେଁ? ହଏ। ଯିବାକେ ପଡବା। ବୋଇଲେ ଚିହ୍ନାର ଜନାର ଲୋକେ ଯଦି ଭଲ୍ ଘର୍, ଭଲ୍ ଚଲବୁଲ ଘର୍ ଗୋଟକେ ଠିକ୍ କରିଦେବ ବୋଇଲେ, ହଏ, ହଏ। ତାର୍ ନେ ମା ଅମକା ଲୋକ୍ ଗୋଟେ ଆମର୍ ନନୀକେ ଠିକ୍ କରିଦେଲା ଯେ କହିବ ଭଲ୍ କରି ଚଲୁଛେ, ଭଲ୍ କରି ଅଛେ, ଗାଡ଼ି ମଟର ଟିପ୍ ଟପ୍, କୌଣସି ଜିନିଷ୍ର ଅଭାବ୍ ନି, ଯେନ୍ତା ନାଁ ନି ରହେସି, ହେନ୍ତା ଫେର୍ ତମର୍ ନାଁ ଥିବା ପୁତା। ଆଗୋ ଦୂତୀ, ତୁମର ବି ନାଁ ଥିବା, ବୁଝଲ ତ? କଥାବାର୍ତ୍ତା ନାଇଁ କହବୁ। ଘରେ ବସି ବସି ହେ ଯେ ଗୋଡ଼ ହାତ ଏନ୍ତା ଏନ୍ତା ହେଇଯାଇଥିଲା ନ। ସେ ଲୋକମାନକେ ମୁଇଁ ଠିକ୍ କରିଦେଇଛେଁ। ଆଚ୍ଛା, ଆଚ୍ଛା, ପାଞ୍ଚଟା ସାତଟା ଗାଡ଼ି ଅଛେ ସେ ଘରେ ଘରେ। ଏବେ ଇଥର ଯାଇଥିନି ଯେ ନଲକୁଆଁ ଥି ପାଏନ୍ ମାରିଥିଲା ଜାନଲୁ। ଏ ନନୀ ବନେ ଅଛୁ କାଁ ବଏଲା କେ ଏନ୍ତା କରିଦେଲା। ଯେ ଲୋକମାନେ ହେନ୍ତା କରବେ ଗୋ, ଆମେ ହେନ୍ତା ନାଇଁ କରୁ ବୋଇଲେ ପିଲାର କଥା ମାନିକରି ଯିବ। ହଁ। ବୋଇଲେ ତୁମର ସବୁଦିନ ଲାଗି ବାଟ ଥିବା ବୁଝ ତ, ତୁମେ ଯେନ୍ଟା ବୋଇଲେ ସେଟା ଦେମା। ଏଲେ ଗଲେ ଭବିଷ୍ୟତରେ ତ। ମୋର୍ ଫୁଟେ। ହଁ। କପଡ଼ା ହାତେ କେନବାର ତମର ନି ଛାଡ଼େ। ହାତେ ନା। ହାତେ ତ କାଫି ନା ରେ ବେଡ଼ି। ଯେ ଠିକ୍ ଅଛେ, ଜିମି ଗୋ। ହଏ। ନାଇଁ କେଁ? ଯେ ପିଲାଟାକେ ଆନବ ବୋଇଲେ ଆନବ କି ଆନ କି ନି ଆନ? ମୋରଟା ଫେର ଆନବ। ତମର ଇ କିଲିବିଲିକେ ଦେଖିକରି ଯାଉଛେଁ, ହିଟି ପଡ଼ିଥିଲୁ ନା, ନାଇଲେ ଯିବାରଟା ନାଇଁ ସେ। ସତେ ସଜନୀ? ହଁ, ଯେ ଠିକ୍ ଅଛେ। ଦେଖ, ଜଲଦି ଆନବ ହେନ୍ତା ବୋଇଲେ। ଜଲଦି ଆନବ, ଟିକେ ବସ। କିଛି କିଛି ଦେବ। ତୁମେ ଯେନ୍ଟା ବୋଇଲେ ସେଟା ଦେମୁ ଗୋ, ହେଲା? ଯ। ଆମର କାମ ତ ହଉ ଆଗେ। ଠିକ୍ ଅଛେ, ଯ। ଯିବ? ଜିମି। ଚାଲ ଯିମା ରାଧା ନେକେ। ଇଛେନ୍ ଯେ ମୁଇଁ ଅଛେଁ ବୋଇଲେ ଦମ୍, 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 ଦମ୍ ଛାତି ପିଟୁଛୁ। ଯେ ରାଧା ଘରକେ ମୁଇଁ କାଁ କରି ଯିବି? ଯୋ ସାଙ୍ଗ ଦେ। କେତେକେ ପଠେଇଛୁ? ଟଙ୍କା 2500କେ ପଠେଇଛେଁ। ଯେ ମତେ କେତେ ଦେବୁ? ଯେନ୍ଟା ରେଟ୍, ସରକାର ଯେନ୍ଟା ରେଟ୍ ଚଲେଇଛେ, ସେ ରେଟ୍ ଦେମି। ସରକାର ବୋଇଲେ? ଟଙ୍କା 300 ନେବୁ। ଇ 300 ଟଙ୍କା ଲାଗି ରାତି ନେ ଏଡ଼େ ବଡ଼େ ମୁଇଁ ଡେଞ୍ଜର କାମ କରବି। ହଏ ଗୋ, ସକାଲୁ ଲୋକ୍ 6 ବଜା ନୁ ଯାଉଛନ୍ ଯେ 9 ବଜେ ତକ୍ 300 କମଉଛନ୍। ତୁଇ ମୋର୍ ସାଙ୍ଗେ ଯିବୁ, ପେଟେ ଖାଇବୁ, ତୋର୍ କାଁ କାମ ହେ? ସିଧା ଯିବୁ, ଖାଡ଼ା ହେଇଥିବୁ। ଆଗୋ ଇ ତହୁଁ ଦୂତୀ କାଚ ପରେ ଚଲିଲେ, ଇ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଆଗୋ ଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଇ ମା ଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ହେ ରାଧାକୁ ଭେଟିଲେ ଏକାନ୍ତ ଯୁଗେ। ଓହୋ ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୂତୀ କର ନେଇ ନିଜ ପୁର। ହେ ସଜନୀ ମୋ, ସଖୀରେ କିଣି ମତେ ଭିଜେ କାନା। କାଣା ସକଲୁଛୁ ରେ ବେଡ଼ି? ବଡ଼ା ଦିନ ପରେ ତମର ମୋର ଭେଟ ସାକ୍ଷାତ ନା। ହେଥିର୍ ଲାଗି ଲୋକକେ ବୁଟି ନାଇଁ ହେବ ବଲସି। ର, ର, ଉଠେଇ ଦେସି। ନେ ଉଠା। ମାଗୋ, ହେନ୍ତି ନାଇଁ କରବନୁ ମକର। ତୋକେ ହେନ୍ତି କରୁଛେ କେ? ହଏ। ଏତେ ଦିନ ମକର ମକର ଭେଟ ସାକ୍ଷାତ, ଭଲେ ଧନୁ ଯାତ୍ରା ହେଲା ଯେ ଭେଟ ସାକ୍ଷାତ। ଆଜି କେତେ ମିଲାବୁ କଲେ? ଆଜି ହେତେ ଦିନ ପରେ ଇ ଯାତ୍ରା ନ ତମର ମୋର ସାକ୍ଷାତ। ହଏ। ଇଏ ମୋର କିଆ ଫୁଲର କହର, ଏ ସନକଟା ମଲି ଫୁଲର ମନ୍ଦାର ମକର ବର। ଆରେ ଚାଲ ବୁଲି ଯିମା ହରିଶଙ୍କର। ଦେଖ, ଲୋକେ ନେବ, ଜବାକ ଲଢ଼େଇଛ। ଇଟା ହଉଛେ ମକର ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆଉ ବଲାଙ୍ଗୀର ଡିଷ୍ଟ୍ରିକ୍ଟ ହରିଶଙ୍କର ଗୋଟେ ଫେମସ୍ ଅଛେ। ଯିମା। ହେ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ କିଆ ଫୁଲର ଗହର। ଏ ହେ, ଲାଗ ଲାଗି ଯା ଦୁର୍ଗୁଚି ଯା, କୁଇନି ମାରଲେ କେନ୍ତା ମଜା, ଡିପ୍ ଡାପ୍ କରି ବାଜରା ବଜା, ମୁନୁ ସୁବ୍ରେ ମାଝି ରଜା। ଏ ସନକଟା ମଲି ଫୁଲର ମନ୍ଦାର ମକର ବଉଲ କହର। ଚାଲ ବୁଲି ଯିମା ହରିଶଙ୍କର, ଚାଲ ବୁଲି ଯିମା ହରିଶଙ୍କର। ଏ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାଣି ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ମକର ହୋ, ଏ କେନ୍ ପାହାଡ଼ ଉପରେ ପାଏନ୍ ଝରୁଛେ, କେହି ନ ପାରୁଛନ୍ ଜାନି, ମୋର ମକର ହୋ, କେହି ନ ପାରୁଛନ୍ ଜାନି। ହରିଶଙ୍କରକେ ସିଧା ପଲେଇ ଯିବ ରେ ମକର। ଆର୍ ଆର୍ ସିଧା ପାହାଡ଼ ଉପରକେ ଚଢ଼ି ଯିବ। ଝରଣା ପାଣି ମାନେ ଯେନ୍ତା ଖୁଲୁ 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 ବହୁଥିସି। ଆଉ ଆସଲା ବେଲେ ତମେ ଗୁଟେ କଥା ଅନୁମାନ କରୁଥିବ। ଓହୋ। କୋଇଲି ମାନେ ଡାଲେ ପତ୍ରେ ଗଛେ ବସିକରି କେନ୍ତା ଗୀତ ଗାଉଥିସନ୍। କେନ୍ତା କରସନ୍? କୋଲି ଏନ୍ତା କରସି। ଆଉ ସରଲବାର ପଥରଟେ ଅଛି, ଲୋକମାନେ ଯେନ୍ତା ସରଲି। ଏ, ମୁଇଁ ଆଗ ସରଲାମି, ହଁ। ଫାରେ ମୋର ଗୋଡ଼ ଫରିଆ ପଲେଇ ଯେତେ। ଏ କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛି, କେହି ନ ପାରୁଛ ଜାନି, ମୋର୍ ମକର କେହି ନ ପାରୁଛ ଜାନି। ଏ ମା କାଲି ଜିତେ କାକର ପାନି, ପାନି କେତେ ଲାଗ୍ସି ହୋ। ହାପୁସ, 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 ହାପୁସ। ଦେଖୁଛ? ଓଏ, ତମେ ତ ହରିଶଙ୍କରକେ ଯିବାର ନି ତ। ହଁ। ଇ ଲୋକ୍ କାଣା କେ ହାଫୁସ ହାଫୁସ କରୁଛେ? କଲା ପେନ୍ ବୋଇଲା କେ ମୋର୍ ଜୀବନ ସୁହା ନାଇଁ ଗଲା, ହେଥିର୍ ଲାଗି ଅଣ୍ଟା ପତେ ଧୁଇ ଦେନି। ଏ ମା କାଲି ଝିମ୍ ଝିମ୍ କାକର ପେନ୍, ପାନି କେ ଦେଖିଲେ ଲାଗ୍ସି ହୋ। ଯେତେ ନାଚି ଡେଗି ଗାଧେଲେ ମକର, ଯେତେ ନାଚି ଡେଗି ଗାଧେଲେ ମକର। ଏ ମା ନାଇଁ ଲାଗେ ପାନିର୍ କାକର ହୋ, ସାଙ୍ଗ କେଡ଼େ ସୁନ୍ଦର। ପାହାଡ଼ ଉପରେ ପାନି ବୁହେ ଝର ଝର ହୋ, ସାଙ୍ଗ କେଡ଼େ ସୁନ୍ଦର। ବାକି କଥାକେ ଛାଡ଼ ରେ ମକର, ଯେ ତମେ ମୋର୍ ଘରକେ ଏତେ ରାତି କେନ୍ତା ମୋର୍ ଘରକେ ପ୍ରବେଶ କଲ? ନା ଗୋ, ତମର ଘରକେ ଆମେ ବୁଲି ଆଇଛୁ। ବୁଲି ଆସିଛ? ହୁଁ। ଯେ ସେ ଛୁଆ ବେଲର କଥା ମନେ ହେତା ସ। ୟା। ଛୁଆ ବେଲେ ତମେ ଥିଲ କାହିଁ ରେ ମକର, ମୁଇଁ ଥିଲି କାହିଁ। ଆଉ ଗୁଟେ ଖଟେ ଶୁଆସି ଆମେ ଗୋ, ତେହେ ଛୁଆଁ ଛୁଇଁ ନାଇଁ। ଓଏ, ତୋର ବାରି ଆମେ ହେନ୍ତି ନାଇଁ ସେ। ଆମେ ଗୁଟେ ଥାଲି ନେ ଭାତ ଖାଉଥିନା, ଗୁଟେ ସ୍କୁଲରେ ପାଠ ପଢୁଥିନୁ, ଆଉ 4 ବଜେ ଛୁଟି ହେବା କିନି ଗୋ, ଯେ ଏନ୍ତା ଦୁଇ ମକର ମକର ବସି ଦେମୁ। ଆଉ ଏନ୍ତା ଧୁଇଲ ମାନକେ ମୋର୍ ମକର ଏନ୍ତା ଗୁଟେ ପାଖେ କୁପା କରେ। ଯେ ମୁଇଁ ଏନ୍ତା ଖାଲ କୁଡ଼ି ପକାମି ନାଇଁ। ଇ ତ ଥିବାର ହେଲେ ମନା କରିଦେବା। ଏ ଗୋ ମା, ଛୁଆ ଥିଲା ବେଲେ ଖେଲ ବୁଲର କଥା ହେଟା ହେସି। ଯେ ତୁଇ ବି ତ ଉତୁ ଥିଲୁ, ଡବକୁ ଥିଲୁ, ତୁଇ ହେଲେ ସୁଧାର ବୁଲ ବାରି ଥିଲୁ କେ। ମା, ମୁଇଁ କାଣା ଥିନି ଯେ? ତୋର ବୋଲେ ଡାକ୍ତର ଘର ଲେମୁ ଚୋରି ଯେତିନୁ ଆର୍ ତୋର ଗୋଡ଼କେ ଘିଚିନି ଯେ। ମା, ମୋର୍ ଲାଲ ଫାରାକ ଚିରି ହେଇଗଲା। ହେତେ ଦିନ ପରେ ତମର ଆର୍ ଭେଟ ସାକ୍ଷାତ ଆଜି। ତମେ ଖଟି ଗଲ ଗଡ଼ିଆ ଜୋରକେ, ଆଉ ମୁଇଁ ଖଟି ଆସଲି ପଥରଲାକେ। ମାତ୍ର ଗୁଟେ ଡିଷ୍ଟ୍ରିକ୍ଟ ନେ ଖଟୁଛୁ ନେ। ଯେ ସତ୍ କରି କହ ମକର, ଏତେ ରାତି କେନ୍ତା ଆସଲ? ଯା। ତା ଘରେ କିଏ ନି ନା? ତମ ଘରେ କିଏ କିଏ ଅଛନ୍? ନାଇଁ, ନାଇଁ, କିଏ ନାଇଁ, ନାଇଁ। ସେ ତମର ନନୀ ଗୁଟେ ମରିଗଲା ବେଲେ ସତେ? ତମକୁ କିଏ କହେଲା? ମା, ଇ ପରା ଲୋକ୍ ଆସଲା ବେଲୁ ଯେ ନାନ୍ଦୁଛନ୍, ରାଧା ନନୀ ମରିଗଲା, ବନେ ହେଲା, ବନେ। ଝଚକି ଝଚକି କହୁଛନ୍। ନାଇଁ ମା। ମରିଗଲା ବେଲା କେ ଆମେ କେତେ ଜିନିଷ ଆନିଛୁ। ଆମେ ମରିଗଲା ବେଲା କେ ହେବା ବି ହବେନୁ। ଆର୍ ଚଉଲରେ ଟଙ୍କା 10ଟା, କପଡ଼ା ହାତେ ଆର୍ ବଏଲର ପଟେ ଆନିଛୁ। ଏନ୍ତା ରାଗେ ରିସ୍ ମାନେ କହି ଦେଇଥିଲେ ହମକୁ। ଯେ ତମେ କାଁ ହେଲା ଆସିଛ ସେ କଥା କୁହ। ଆମେ ଘରେ ଲୋକ୍ ନାଇଁ ନା ବୋଇଲେ ଆର୍ କହୁଛି। ଆଚ୍ଛା, ନାଇଁ ମରବାର। ଜିନ୍ତା ଅଛି ନାଇଁ? ହଁ। ଯେ ମୁରେ ଦେ, ପଲକେ ପଛକେ ମୁରା ମଚା। ଆଗୋ ଇ ଦୁତିକା ବଇଲା ଚୁନାଲ ଚହି, ଏ ମା ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମୋର୍ କାନ୍ତରେ ଘାଇଁ କହ। ଇ ମା ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଏ ମା ସେ ପିଲା। ଓଏ। ମା ସେ ପିଲା ବି ଛୁଆ ବେଲେ କେଁ ଦୁଷ୍ଟ ହିଅନ୍ ଗୋ। ଏ ମା, କଲିଆ ଖୁଟୁଟା ନେନେ ହୋ। ଏବେ ଗୋରୁ ବାରି ଗଲେ ନା ଗୋ। ଯେ କଲିଆଟା ସିନା ତାଙ୍କର ଢଙ୍ଗ ଅଛି। ଏ ବୁଆ, ଏବେ ସୁନ୍ଦର ଦେଖା। ଇ ତୁମ ତାରେ ତାଙ୍କର ବୋଲିଛି ମନ ସତ୍ୟ ପୁରୁଷଙ୍କର ବର। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ମୋର ଗେ ସଜନୀ ରେ ସଜନୀ। ଦେଖ ପୁଅ ଭାଗ୍ୟ ଥିଲା ତୋର ରେ ସଜନୀ। ତାର ଥୁତନାକେ ଟିକେ ଛି ଦେଖସି ମୁଇଁ ନିଜେ ବୁର୍ର ବୁର୍ର ଘିଚି ଘିଚି ଫିକି ଦଉଛି ଦେଖ। ଇ କଥା କହବା ଲାଗି ମୋର୍ ଘରକେ ଆସିଛ? ମୁଇଁ ଇ କଥା କହବା ଲାଗି ଆସିଛେଁ। ଆର୍ କିଛି କଥା ବି ନାଇଁ? ଇ କଥା ମୁଇଁ କହବା ଲାଗି ଆସିଛେଁ। ଆଉ କିଛି କଥା ବି ନାଇଁ? ଇ କଥା। ଯେନ୍ ମେହେଜିକେ ଲାଜ ନାଇଁ, ସରମ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା ହେସି। କପଡ଼ା ନାଇଁ, ଲତା ନାଇଁ, ତାର ସୁଖେ ମୁଇଁ ନଙ୍ଗଲା ହେଇଛେଁ। ହଏ। ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ମୁଇଁ ଯାହାର ବି ନ୍ୟାୟକେ କହେସି। କାଣା ନ୍ୟାୟ? ହେଟା କେନ୍ତା କରି ପାପ କଥା? ପାପ କଥା ନାଇଁ ସେ। ପରର ପିଲା, ପରର ଟୁକେଲ, ଭଗବାନ ତ ଛାତି ତଲେ କିନରେଇ କରି ଲେଖିଦିଛେ। ଛାତି ତଲେ ଲେଖି। ଆଗୋ କୃଷ୍ଣ ଅଟନ୍ତି ମାନ୍ୟ ଭଣଜା। ହଏ, ହଏ, ଦେଖ ରେ। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାର ସୁକେ ତୋର ଗୋଡ଼ ପିଠା ଭଞ୍ଜା, ତୋର ନାଭି କଟା ଭଞ୍ଜା, ନିଜର ଭଞ୍ଜା। ତୋର ଚୁନଚୁନା ଭଞ୍ଜା, ତୋର ଚୁନଚୁନା ଭଞ୍ଜା। ଏ ପ୍ରଭୁ ରାମ, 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 ରାମ। ଆକା ବମ୍, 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 ବମ୍। ଓଏ ତ ଭଞ୍ଜା ବୋଲୁଛ ଯେ ତ ଅନ୍ୟାୟ ହେଇଗଲା କେ? ଅନ୍ୟାୟ କଥା ନାଇଁ ସେ। ଏଟା କେନ୍ତା କରି ଅନ୍ୟାୟ କଥା? କୁକୁଡ଼ା ମାରବ ତ ଗଞ୍ଜା, ହଁ। ମୁନୁଷ କରବ ଭଞ୍ଜା, ଭଞ୍ଜା। ଧାନ କମାବ କଞ୍ଜି, ଆର୍ ମେହେଜି ଆନବ ଭାଞ୍ଜି। ଲାଗୋ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆଣି। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଛୁଆ ଲୋ, କହୁନ୍, କହୁନ୍ କହିବି ଦେଲେ। ତମକୁ ତ ବୁଢ଼ୀ ମେହେଜିକେ ଲାଜ ଲାଗବା କଥା। ମତେ ବୁଢ଼ୀ ମେହେଜି ବଲସି ଦେଖ। ଇ ଦୁଇ ପିଲାର ମା। ଇ ଦୁଇ ପିଲାର ମାକେ ବୁଢ଼ୀ ମେହେଜି। ନାଇଁ, ଢାଙ୍ଗରି ଅଛ? ଆର୍ ତିନଟା ହେବା ତାଲ୍। ଲାଜ ସରମ ଲାଗବାର କଥା। ଆଗୋ ହେ ନ ଜାଣି କହ୍ନେଇ ମା କହିଥିବେ ପୁଣି ଦୂତୀକେ ଗୋ, ହଇ କହି ମନେ ନାଇଁ କରବ ବିଚାର। ମୁଇଁ ମୋର୍ ମକର ସାଙ୍ଗ ଆସଲେ ଯେ ଭଲ୍ କଥା ପଦେ କହବେ ରେ ବୋଲୁଛେଁ। ଇଟା ମୁଇଁ ଖରାପ କଥା କହୁଛେଁ? ନା ପର ଢେଲି ଆଁଖି। ମତେ ଢେଲି ଆଁଖି ବୋଲୁଛୁ, ତୋର ମାରେ। ଖବରଦାର ଥିବା ମତେ ଛିବନି। ମତେ କେନ୍ତା ଚିଢ଼ଉଛେ ଦେଖୁଛୁ? ଇ ଗାଁର ଲୋକ୍ ମତେ ପରେ ଦେଖିକରି ଆଣିଛନ୍ ଗୋ। ଇ ଗାଁର ଲୋକକେ ପଚର, ରାଧା କେନ୍ତା ଦିଶସନ୍ ଗୋ ବୋଇଲେ ସମସ୍ତେ କହିଦେବେ ମା ବୋହୁ। କ୍ୟା ବୋଲବେ? ମା, ରାଧାର ଆଁଖି ଗୁଟେ ଗୋ, ପଦ୍ମ ଆଁଖି। ପଦ୍ମ। ତମର ବାରି ଢେଲି କି? ଦେଖ ଗୋ, ପଦ୍ମ ଆଁଖି। ତାର ସୁକେ ଢୁଣି ଦିଛେ, ସକାଲେ ଗିଜରି କରି ଫୁଟବା। ତାର ଆଁଖ ଯଦି ଇଡ଼କି ଇଡ଼କି ଅଛେ, ଫୁଲି ଫୁସ୍କା ଯଦି ହେଲା, ପୋଟୋ ରୋଟୋ କରି ଫୁଟି ଯାସି। ହଏ। ଆର୍ ମୋର୍ ଆଁଖ ଦେଖ। ଦେଖ ଗୋ। ଦେଖ, ଦେଖ, ଦେଖ। ଦେଖ, ମେଁ ପର ସରମରି ସରକାର ଗଡ଼ିଆ ଜରର ଭରକା। ହଁ, ମୁଇଁ ବେଲେ ଖାଲି ଭରକା। ସବୁଦିନ ମତେ ବାକୁଲୁଛେ, ସବୁଦିନ ଲାଗି ମୁଇଁ ଭରକା। ତାର ସୁକେ ଚୁଟି ହେଲାଟା। ଏବେ ଦୁଇ ଟିପ ଲଗେଇଦେମି। ଇ ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ପଲା ରେ ଦୂତୀ କହୁ ତୁଇ ଅନୀତି, ପଲା ରେ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ସେ ନନ୍ଦ ସୁତ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ। ଛୁଆ। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ଅଟେ ସଦର। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ଅଟେ ସଦର। ମାଇ ଭଣଜାରେ ବିରତି କାହିବା, ମାଇ ଭଣଜାରେ ବିରତି କାହିବା, ଗୋପେ କହିବେ ତୁ ଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ। ମାଡ଼େଲା। ଦିଛେ ବାଡ଼ା। ବାଡ଼ା। ବାଡ଼ା ଦିଛେ। ଆର୍ କେଡ଼େ ନି କେଡ଼େ ଘ। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ହଏ, ହଏ, ହଏ। ଦେଖ ରେ, ସତୀ ରଜରବତୀ ମୁନୁଷ ଥିଲେ ଗେଲେ ମୁନୁଷ ନେ କରେ ପରେ। ପତି ଥାଉ ଯେ ତିରି କରଇ ଅନ୍ୟ ପତି, ହଁ। ସଂସାରେ ନାହିଁ ତାର ଭଲ ଗତି। ଆର୍ ମୁଇଁ ସେ କେନ୍ତା ଦୁଇଟା କରିଛେଁ। କିରା ହେଇକରି ମରିଯିବ ଭାଇ ଖଇ। ଏ ଭଗବାନ, ମୋକେ କିରା ଗୁଟେ ହ। ଯିଏ କି ଗୌତମ ଋଷିଙ୍କର ପତ୍ନୀ ହଉଛନ୍ ଅହଲ୍ୟା ନାରୀ। ହଁ। ତାଙ୍କର ରୂପ ଯୌବନକେ ଦେଖିକରି ସୂର୍ଯ୍ୟ ଏବଂ ଚନ୍ଦ୍ର ସହି ନାଇଁ ପାଇଲେ, ଆର୍ ତାଙ୍କର ସଙ୍ଗେ ଛଳନା କରି କରି ପିରତି କରିଥିଲେ। ଗୌତମ ଋଷି ଇ କଥା ଜାଣି ପାଇଲା ମାତ୍ରକେ ତାଙ୍କର ପତ୍ନୀକେ ଅଭିଶାପ ଦେଲେ, ତୁଇ ତ ପର ପିରତି କଲୁ, ତୁଇ ତ ଅସତୀ ହେଲୁ, ତତେ ଅଭିଶାପ ଦଉଛେ ଯେ ତୁଇ ଗୁଟେ ପଥର ହେଇଯିବୁ। ବର୍ଷ ବର୍ଷ ଧରି କରି ଅହଲ୍ୟା ନାରୀ ଗୁଟେ ପଥର ହେଇକରି ରହିଯାଇଥିଲା। ଯା, ତୁଇ ପଖାନି ଯିବୁ, ତୋର ଘର ଦୁଆର ଜଳମୁ ପଛେ ଯା। ଇ ପର ପିରତି ଲାଗି। ଯିଏ କି ଲଙ୍କପତି ରାବଣ, କୋଟି କଳ୍ପକେ ଆୟୁଷ ଥିଲା, ଅମର ବର ପାଇଥିଲା ସେ। ଜ୍ଞାନୀ ଭିତରେ ମହାଜ୍ଞାନୀ ହଉଛେ ରାବଣ। ସଂସାରେ ତାର ଏତେ ବୁଦ୍ଧି କାହାର ନାଇଁ ଥାଏ। ବ୍ରହ୍ମା, ବିଷ୍ଣୁ, ମହେଶ୍ୱର ହଉଛନ୍ ତୃତୀୟ ପୁରୁଷ। ଆଚ୍ଛା। ରାବଣ ହଉଛେ ଚତୁର୍ଥ ପୁରୁଷ। ଚତୁର୍ଥ ପୁରୁଷ। ଜାତି ଭିତରେ ବ୍ରାହ୍ମଣ ପୁତ୍ର ରାବଣ। ହଁ, ହଁ। ଯେତେବେଳେ ଦିନେ ଯମରାଜାକେ ତାର ଘରେ ଆସି ଆନିକରି ଘାସ କଟୁଥିଲା। ଘାସ କଟୁଥିଲା। ସେଇ ରାବଣକେ ରାମଚନ୍ଦ୍ର ଜାଣି ପାଇଲା ମାତ୍ରକେ ସୀତା ମାତାକେ ଚୋରି କରି ଆଣିଛେ ବୋଲି କରି ଅଧା ବୟସରେ ତାକେ ମୃତ୍ୟୁ ଦଣ୍ଡ ଦେଲେ। ଇ ପର ପିରତି ଲାଗି। ଆର୍ ତମେ ମତେ ଏତେ ଶିକ୍ଷା ଦଉଛ? ଯେ ଗୁଟେ କଥା। ହଁ। ମୁଇଁ ଦୁଇଟା କରିଛେ, କେନ୍ତା କରମି? ଗୁଟେକେ ଠେସି ଦେବୁ। ଇଛନ୍ ଚିପକି ଦେମି ନା। ତମେ ଦୁଇଟା କରିଛ? ଦୁଇଟା ମନୁଷ୍ୟ। ବେଶର୍ମି। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ତୁମେ ଝଗଡ଼ି, ମାତ ହେଲ ହେ ଶ୍ୟାମ ଝଗଡ଼ି। ଆଗୋ ହେ କୃଷ୍ଣ, ଆଗୋ ମନ ମାନି ଗୋ, ଆଶିଷ ଦୂତୀ ସଜନୀ। ଆସେ ଭାଲୁସ। ଆଗୋ କହେବ ପିଲାକେ ଗୋ, ଆସିବେ ମୋର୍ କୁଞ୍ଜକେ। ଆଶା। ଆଉ ଗୋଟେ ସେ ଆଜ୍ଞା 20 ଟଙ୍କା ଗୋଟେ ପ୍ରଦାନ କରିଛେ, ଆଉ ଗୋଟେ ଓଡ଼ିଶୀ ଗାଇବ ବୋଲିକରି ଫରମାଇଶ କରିଛେ। ଏ ମା କୃଷ୍ଣ ଆଗୋ ମନ ମାନି ଗୋ, ଆସିଛ ଦୂତୀ ସଜନୀ। ଆଗୋ କହେବ ପିଲାକେ ଗୋ, ଆସିବେ ମୋର୍ କୁଞ୍ଜକେ, ହେ ସଜନୀ ଲୋ। ହେଲେ ମୋର୍ କୁଞ୍ଜର ଚାବିଟା ଘେନି। ସେ ପିଲାକେ କହ ଯେ ତମର ମାଇ ଘରେ ତାଲା ପକେଇଛନ୍, ଚାରିଟା ଦିଗରେ 16ଟା ତାଲା, ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତମର ମାଇକେ ଜଗି କରି ରହେସନ୍। 16ଟା ତାଲାକେ ସେ ପିଲା ଗୁଟେ ଚାବି ନ ଖୁଲବେ, ଆଉ ମୋର୍ ପାସ୍କେ ଆସବେ। ଇ କଥାବାର୍ତ୍ତା ଯାଇକରି ଅତି ଶୀଘ୍ର ସେ ପୁଅକେ କହ। ତମେ ନେଇ ଯାଅ। ତାପରେ ରାଜ ଦରବାରେ। ଯେ ନେଇ ଯାଅ। ବିଲକୁଲ ନାଇଁ ବୋଇଲେ। ଯା। ଆଗୋ ଇ ଦୂତିକା ବୋଇଲା ଯାଉଛି ମୁହିଁ, ଇ ମୋ ବୋଲ ଶୁନି ମାନିଲ ନାହିଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଇ ଗଲା ବାଟେ ତତେ ମାରୁ ପର ମା, ଘିଚିବେ ବୁଢ଼ା ହୁଣାର। ଆଗୋ ଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଓହୋ ଦେଖିଣ ଯଶୋଦା ସୁତ, ଆଗୋ ପଚାରନ୍ତି ସହି କି ବୋଇଲେ ରାଇ ଦୂତିକା ଗୋ ଦୂତିକା, ତାଙ୍କର କଥା ତୁ କହ ତୁରିତ ଗୋ ଦୂତିକା। ଆଗୋ ଦୂତୀ, ମାଇକେ ଆନଲ? ଶ୍ୟାମ ନାଗର ହେ କି କହିବି ଦୁଃଖ ମୋର, ଶ୍ୟାମ ନାଗର ହେ କି କହିବି ଦୁଃଖ ମୋର, କି କହିବି ତାହା ଆହେ ଦୀନବନ୍ଧୁ, କି କହିବି ତାହା ଆହେ ଦୀନବନ୍ଧୁ, ମତେ କରିଲା ଧିକ୍କାର। ଶ୍ୟାମ ନାଗର ହେ କି କହିବି ଦୁଃଖ ମୋର। ଆଗୋ ଦୂତୀ, କାଣା ନାଇଁ ବୋଲେ? ନଣନ୍ଦ ଭାଉଜ କଲେ ହୀନିମାନ, ଆହେ ପ୍ରଭୁ ଶ୍ୟାମ ଘନ। ପଚାରି ମାଇଲେ ଅପମାନ ଦେଲେ, ପଚାରି ମାଇଲେ ଅପମାନ ଦେଲେ, ଆହେ ପ୍ରଭୁ ଶ୍ୟାମ ଘନ, ଶ୍ୟାମ ନାଗର ହେ କି କହିବି ଦୁଃଖ ମୋର। ଆଗୋ ଦୂତୀ, କାଣା ତମକୁ ମାରଲେ? ସତ୍ କହୁଛ? ଆଗୋ ଦୂତୀ। ବାବୁ ଗୋ। ହଁ ସଜନୀ। କେତନି କେତେ କଥା କହେନି ପିଲା। ଆଗୋ ଦୂତୀ, କାଏଁ ବୋଇଲେ ସଜନୀ? ଦୂତିକା ବୋଇଲେ ଶୁଣ କହ୍ନେଇ, ଅନେକ ପ୍ରକାରେ କହିଲି ମୁହିଁ। ଆଗୋ ସେ ବୋଇଲା କୃଷ୍ଣ ଆମ ଭଣଜା। ତୁମେ କାଁ ବୋଇଲ? ଆର୍ ମୁଁ ବୋଇଲି ବସୁଦେବ ତନୁଜା, ବୋଇଲା ପର ପୁରୁଷ। ଆଗୋ ଇ କହିଲି ତ୍ରେତୟା ଦ୍ୱାପର ଚରିତ୍ର ମୋହନ ଗୋ ମୋହନ। ତୁମେ କରିଥିଲ କେଉଁ ଦୋଷ ଗୋ ମୋହନ? ଆଗୋ ଇ କୂପେ ନ ବୋଇଲା ବାଲୁତ ଶିଶୁ, ସେ କାହୁଁ ଜାଣିବ ଶୃଙ୍ଗାର ରସ। ହଏ ଗୋ, ବଡ଼ ହେଲେ ନ ବୋଲି ତ କିନି। ଇ ଗାଁ ଲୋକେ ପଚରା। କେତେ କଥା କହିଛୁ ଯେ। ଏତେ ହେଲା ନ ବୋଇଛେ। ତଥାପି ବିଶ୍ୱାସ ନାଇଁ କଲେ। ଆଗୋ ଏବେ ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଏ ସୁନା ପିଲା, ଶୁଣା ଯାଉଛି ମୋର ସଦନ। ଆର୍ ବି ଗୁଟେ କଥା କହିଛନ୍। କାଁ ବୋଇଲେ ସଜନୀ? ନଥିବ ସୂର୍ଯ୍ୟ, ନଥିବ ଚନ୍ଦ୍ର, ଶୁଖି ଯାଇଥିବ ସପ୍ତ ସାଗର, ସେଇ ସମୟରେ ଆସିବେ ସେ ଚକ୍ରଧର ବୋଇଲେ ନା ଗୋ। ଏ କପଡ଼ା ଲତା ସବୁ ଖୋଲି ପଛେ ଦେବ, ବାକି ଚକ୍ର ଗୋଟେ ଧରି କରି ଯିବ। ଆର୍ ବି କହିଛନ୍, ଚାରିଦିଗେ 16ଟା ତାଲା ମାରିଛନ୍। ତାଲା ମାରିଛନ୍? କଷି କରି ଲଗେଇ ଦେଇଛି। ଏ, ତାର ତାଲାକେ ଦେଖବୁ ବେଲେ ତ ସିରିୟସ୍ ହେଇଯିବ। 16ଟା ତାଲାକେ ଯଦି ଗୁଟେ ଚାବି ନା ଖୁଲବ, ସୂର୍ଯ୍ୟ କୁଞ୍ଜେ ରାଧା ଶୟନ କରିଛନ୍ତି। ଗୁଟେ ଚାବିରେ? ଗୁଟେ ଚାବି ତେ ଖୁଲବ। ଆଗୋ ଦୂତୀ। ଗୁଟେ ଚାବି। ଏ ଚାବି ଆନିଛ? ହେ ଚାବିର କଥା କହେଲା କେ ତ ଗା ନେଇ ଲମେ ନା ବୋଇଲି, ନେଇ ତ ହେ ତ ମୋର ଭ୍ୟାକସିନ ତି ଚଲେଇ ଦେଇଥିଲା ନା। କାଁ ହେଲା? ନାଇଁ ଦେଖା। ଇ ଚୁତଲେ ମାନେ ଲୋକ୍ ଭ୍ୟାକ୍ସିନ ଦେସନ୍। ଛାଡ଼ ସେ କଥା। ଏଇଟା ଟାଟା ଭ୍ୟାକ୍ସିନ, ଏଇଟା ନେବାର୍ ଲାଗି ଜାଗା ଟାଇମ୍ ଅଛି। ଏଇଟା କାଁ ଭ୍ୟାକ୍ସିନ ବୋଲେ, ଏଇଟା ଟାଟା ଭ୍ୟାକ୍ସିନ ନିଛେ। ହଁ, ଦେଖ, ଇ କଥାବାର୍ତ୍ତା ଦେଖି କରି ଯିବ। ବାବୁ ଢୁଲିଆ, କଥାରେ ଅଛେ ବୋ, ପରକେ ଆସ ନିତି ଉପାସ। ଯଦି ପରକେ ଭରସା କରିଲେ ସବୁଦିନ ଲାଗି ଏନ୍ତା ହେବା। କଥା ନାଇଁ ହବ ତ, ଦେଇଥିନି ବୋଲେ ହୁଏ, ଦେଇଥିନି ପଚରା, ଦେଇଥିନି କି ନି ଗୋ? ମତେ ବିଶ୍ୱାସ ନାଇଁ ଲାଗବା ତମକୁ। ନାଇଁ ବି ଯେତିବା। ଦେଇଥିନି। ନାଇଁ, ନାଇଁ, ଅସତେନଟା ଏଖିନି। ସତେ ତ ବୋ। ବାଟନୁ ବି ପଲେଇ ଆଇବା ଲୋକେ। ଦୂତୀ ମୁଖୁ ଶୁଣି ପୀତବାସ, ବୋଲନ୍ତି ମୁଁ ଯିବି ଗୋ ରାଧା ପାସ। ଦୂତିକା ଚଲିଲେ ନିଜ ସଦନ, ମୋର କାହ୍ନୁ ନିଜ ସଦନ। ରାଧାପୁରେ ବିଜେ ଭଗବାନ।